ଆସବା 3400 ଟଙ୍କାରେ। ଲମ୍ବା ଚଉଡ଼ା ପୁରା ପରଫେକ୍ଟ ଆସବା। ଦେଖୁନ୍ ଆଁଚଲ। ଆଉ ଏଇଟା ବିହାଘରିଆ ଲାଗି ବହୁତ ସେଲ୍ ହଉଛି। ବହୁତ ହି ବଢ଼ିଆ ଲାଗବା ଦେଖୁନ୍। କଲର କମ୍ବିନେସନ ଯେନ୍ ଏଜ୍ ଗ୍ରୁପରେ ପିନ୍ଧଲେ ବି ଭଲ ଲାଗବା। ଭଲ ଲାଗବା ଦେଖୁନ୍। ତାପରେ ଦେଖୁନ୍। ଏଇଟା ଆସବା 5300 ଟଙ୍କା। ଟେରାକୋଟା ଚକ୍ର ଡିଜାଇନ ଅଛି, ଏଇଟା ପାଟ ଡିଜାଇନରେ ଅଛି। ଦେଖୁନ୍ ଆଁଚଲ ଦେଖିଲେ, ବ୍ଲାଉଜ ପିସ୍ ଦେଖିଲେ। ଆଉ ଏଇଟା ହଉଛି ତାର ପୁରା ବଡିଟା ଦେଖୁନ୍। ଏ ମୁଣ୍ଡା ଭିଲେଜର ଛାଡୁନ୍ ସାର୍, କାଲି ଯେନ୍ତା ସଣ୍ଡେରେ ଆମର ଆସଲା ଭିଡିଓ, ପାଟ ମାନେ ପୁରା ସାଙ୍ଗେ ସାଙ୍ଗେ ବୁକିଂ ହେସି, ଟାକିକିରି ଥିସନ୍। ଲୋକ୍ ଜଗିଥିସନ୍। ଜଗିଥିସନ୍। ଗୋଟେ ହିରୋଇନ କଲେକ୍ସନ। ଏଇଟା ଅରେଞ୍ଜରେ ଅଛି। ବହୁତ ସୁନ୍ଦର ପ୍ୟାଟର୍ନଟେ, 11,600 ଟଙ୍କା ଆସବା। ଏଇଟା ହଉଛି ତାର ଆଁଚଲ। ଏଥିରେ ବ୍ଲାଉଜ ୱାର୍କ ମିଲିଯିବା। ଏଇଟା ହଉଛି ତାର ବଡିଟା। ବଡି ଦେଖୁନ୍। ଏଟା ମାନେ ହେଲା ସମ୍ବଲପୁରୀ ଶାଢ଼ୀର ବେଷ୍ଟ କଲେକ୍ସନ, ମାନେ ଏଟା ଆପଣ ପିନ୍ଧିଥିବେ ବେଲେ ସମସ୍ତେ ପଚରୁଥିବେ। ୱାର୍କ। ଏଟା ମଷ୍ଟାର୍ଡ ୟେଲୋରେ ଅଛି। ହେଟା ରେଡ୍, ପିଚ୍ କଲରରେ ରେଡ୍ କଲର। ବଡି ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। ଇ ଶାଢ଼ୀ ମାନେ ଆପଣ ବାକି ଜାଗା ଦେଖବାର୍ ଲାଗି କିଛି ନା ହେଲେ ବି 6 ମାସ ବର୍ଷେ ଲାଗିବ। ଦେଖୁନ୍, ଫାର୍ଷ୍ଟ ଟାଇମ୍ ହିଁ ଆପଣ ଇ କଲେକ୍ସନ ମାନେ ଦେଖିପାରବେ। ତମକୁ ଜୁହାର ଆଉ ଫିର ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫିର ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ଯେନ୍ ଜାଗାନୁ ସମ୍ବଲପୁରୀ ଶାଢ଼ୀ ବହୁତ ହି ବଢ଼ିଆ କ୍ୱାଲିଟି ବାଲା ଦେଖବାର୍ ମିଲସି। ଆଉ ଆଜିକା ବି ସ୍ପେଶାଲ ସମ୍ବଲପୁରୀ ଶାଢ଼ୀର ଭିଡିଓ ହେବା। ଗଲା ଭିଡିଓଟା ଆମର ଦେଖିଲା ସ୍ପେଶାଲ ପାଟ ଶାଢ଼ୀ। ଆଜିକା ବଛା ବଛା ଖାସ ଖାସ କଲେକ୍ସନ ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀ ମାନେ ଯେନ୍ଟା ଦେଖମା, ଯେନ୍ଟା କି ଆପଣ ଦେଖି ବହୁତ ହି ପସନ୍ଦ କରବେ। ଆଉ ସବୁ ନ୍ୟୁ ନ୍ୟୁ ୟୁନିକ୍ ଡିଜାଇନର ସବୁ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ଆଉ ଚ୍ୟାନେଲକେ ଯେନ୍ ମାନେ ନୂଆ କରି ଆଇଛନ୍, ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଫେସବୁକରେ ଦେଖୁନ୍ ଯେନ୍ ମାନେ, ପେଜକେ ଫଲୋ କରୁନ୍। ପାଟ ଶାଢ଼ୀ ସେକ୍ସନ ଯେନ୍ତା ଥିସି, ଏଇଟା ଦେଖୁନ୍, କଟନ ଶାଢ଼ୀର ବି ଏଇଟା ଦେଖୁନ୍, ଏଇଟା ସେକ୍ସନ ଖାଲି କଟନ ଶାଢ଼ୀ ଆପଣ ମାନେ ଦେଖବାର୍ ଲାଗି ପାଇବେ, ସମ୍ବଲପୁରୀ କଟନ ଶାଢ଼ୀ ଦେଖୁନ୍। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ସ୍ପେଶାଲ କଲେକ୍ସନ ସବୁ ଦେଖୁନ୍, ସଜେଇକି ରଖିଦେଇଛନ୍। ଆଉ ଏଇଟା ମାନେ ଦେଖୁନ୍, ଆଜିକା ଦେଖୁନ୍, ନାନୀ ନିଜେ ବାଛି ବାଛି ସବୁ କଲେକ୍ସନ ଏଇଟା ଦେଖୁନ୍, ଚଏସ୍ କରି ସବୁ ରଖିଛନ୍। ଇ କଲେକ୍ସନ ମାନେ ସବୁ ଆଜି ଦେଖମା, ତ ଯାଉଁ ତାଙ୍କନୁ ପଚରାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେର କହିଦଉନ୍। ଆମର ଦୁକାନର ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଇଟା ସମ୍ବଲପୁରର ସଲ୍ଲାକାନି ଛକ, ସେଣ୍ଟ ଜନ୍ ସ୍କୁଲର ସାମ୍ନାରେ ଅଛେ। ସାମ୍ନା ଗଲିରେ ହିଁ ଅଛେ। ଆଉ ଦୁକାନଟା ଯଦି ଗୁଗଲ ମ୍ୟାପରେ ବି ସର୍ଚ୍ଚ କରିବେ ବେଲେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଗୁଗଲ ମ୍ୟାପରେ ବି ଆସିବା, ୟା ଆପଣମାନେ ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ହାଇ ମେସେଜ କରିଦେବେ ବେଲେ ଲୋକେସନ ପହଞ୍ଚିବା, ଆରାମସେ ସେଟ୍ କରିବେ, ଆପଣମାନେ ସେଟ୍ କରିକି ଆସିପାରବେ ଦୁକାନକେ। ଆଉ ଯେନ୍ ଯେନ୍ ମାନେ ଆସି ନାଇଁ ପାରନ୍, ଅନଲାଇନର ବି ସୁବିଧା ଅଛି। ଯେନ୍ ଶାଢ଼ୀ ବି ଇହାଁ ଦେଖା ହେବା, ସ୍କ୍ରିନଶଟ କରବେ, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଫଟୋ ପଠାବେ, ଆଡ୍ରେସ, ପେମେଣ୍ଟ କରିବେ। ଆପଣମାନେ ଅନଲାଇନ ଅର୍ଡର କଲେ 3ରୁ 4 ଦିନ ଭିତରେ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖିକି ଆପଣ ଅର୍ଡର କରୁଛନ୍, ଆପଣଙ୍କ ଘରେ ଯାଏ ଆରାମସେ ପହଞ୍ଚିଯିବା। ତ ଆଜିର ଭିଡିଓରେ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା, ମାନେ ଥାନ ଶାଢ଼ୀ ନୁ ଷ୍ଟାର୍ଟ କର୍ମା। ସମ୍ବଲପୁରୀ। ହଁ, ପ୍ରିମିୟମ କ୍ୱାଲିଟି ତକ୍ ଦେଖମା, ସବୁ ସବୁ ପ୍ରକାରର କଲେକ୍ସନ କିଛି। ଯେନ୍ଟା ନୂଆ ନୂଆ ଆଇଛେ, ନୂଆ କଲରରେ ବି ଦେଖମା। ଏଇଟା ଗୋଟେ ଦେଖୁନ୍, ନ୍ୟୁ କଲରରେ ଅଛେ। ପେପର ବର୍ଡର ଥାନ ଏଇଟା। ହଁ। ଦେଖୁନ୍। 120ର ମର୍ସରାଇଜ ସୂତାରେ ଅଛେ। ଏଇଟା ଆସବା 4600 ଟଙ୍କା। 4600 ଟଙ୍କାରେ ଦେଖୁନ୍, ବହୁତ ହି ହାଇ କ୍ୱାଲିଟିଟା, 140 ସୂତା କହିଲେ ବି ଚଲବା ଭାବୁନ୍ ଏଇଟା। ଦେଖୁନ୍ ଆଁଚଲ, ଏଟା ବଡି ଦେଖୁନ୍, ବହୁତ ହି ପ୍ରିମିୟମ କ୍ୱାଲିଟିର ଦେଖୁନ୍, ସମ୍ବଲପୁରୀ ପେପର ବର୍ଡର ଥାନ ଆପଣ ନେଇପାରବେ। ଦେଖୁନ୍, ଇ ଲେଭେଲର ଆପଣ କାହିଁ ଦେଖବାର୍ ଲାଗି ନାଇଁ ପାନ୍। ଏଇଟା ବି ଆସବା 4600ରେ। 4600। କଲର କମ୍ବିନେସନ ଦେଖୁନ୍। ଲାଇଟ କଲରରେ ଅଛେ, ରଷ୍ଟ କଲରର ବର୍ଡର। ଏ ଦେଖୁନ୍ ଆଁଚଲ, ଟେରାକୋଟା ଡିଜାଇନରେ ଅଛେ। ଆଉ ଏଟା ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ। ଆପଣ ନେଇପାରବେ। ଏଟା ଆସବା 4300 ଟଙ୍କା, ଶଙ୍ଖ ପ୍ୟାଟର୍ନରେ ଅଛେ। 4300 ଟଙ୍କା। ପେପର ବର୍ଡର ଥାନ ଦେଖୁନ୍, ନୂଆ ଡିଜାଇନ। ଏଟା ଦେଖୁନ୍। ଆଉ ତାର ଆଁଚଲରେ ବି ଶଙ୍ଖ। ଶଙ୍ଖ ଡିଜାଇନ ଅଛେ। ଆଉ ବଡିଟା ବି ଦେଖୁନ୍, ଶଙ୍ଖ ଡିଜାଇନର ଅଛେ। ବଡି ଧଡ଼ିରେ ଅଛେ ଦେଖୁନ୍, ଶଙ୍ଖ ଡିଜାଇନ। ଏଟା ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ, ଆପଣମାନେ ନେଇପାରବେ। ଏଟା ଗୋଟେ ନୂଆ ପ୍ୟାଟର୍ନରେ ଅଛେ। 3900 ଟଙ୍କା ଆସବା। 3900? 3900 ଟଙ୍କା ଦେଖୁନ୍, ଆପଣମାନେ ସୁନ୍ଦର ସ୍ପେଶାଲ କଲେକ୍ସନ ଆପଣମାନେ ନେଇପାରବେ। ବହୁତ ହି ଜବରଦସ୍ତ ଲାଗୁଛେ ଦେଖୁନ୍ କଲେକ୍ସନଟା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବଡିଟା ଦେଖୁନ୍। ତାରପରେ ଏବେ ଦେଖମା, ଏଟା ଦେଖୁନ୍, ଉତ୍କଳ ଲକ୍ଷ୍ମୀରେ ଥାନ ଶାଢ଼ୀ ଅଛେ। ତା ଦିଶୁଇ ଦେଖୁନ୍ ଶାଢ଼ୀଟା, ଉତ୍କଳ ଲକ୍ଷ୍ମୀ ଡିଜାଇନରେ ଥାନ, ପେପର ବର୍ଡର ଥାନ, ସମ୍ବଲପୁରୀ କଟନ ଶାଢ଼ୀ ଦେଖୁନ୍। ଇତାର ବି କପଡ଼ା କ୍ୱାଲିଟି ବଢ଼ିଆ ଆସବା। ଆଁଚଲ ଦେଖୁନ୍, ଏଟା ବଡି। ଏଟା ଆସବା 5400 ଟଙ୍କା। ମାତ୍ର 5400 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଯିଏ ବି ନେବେ ବହୁତ ହି ବଢ଼ିଆ ପସନ୍ଦ କରବେ। ଆଉ ଅର୍ଡର କରବାର ପ୍ରୋସେସ ବହୁତ ହି ସିମ୍ପଲ, ସ୍କ୍ରିନଶଟ କରୁନ୍, ତାଙ୍କ ନମ୍ବର ଫଟୋ ପଠେଇକି ଅର୍ଡର କରୁନ୍। ଏଟା ଦେଖୁନ୍, ମାନେ ଛୋଟ ଛୋଟ କାମରେ ନେଇକରି ହେଇଛେ। କପର ସଲଫେଟରେ ରେଡ ବର୍ଡର ଅଛେ। ଏଟା ବି ପେପର ବର୍ଡର ନା? 3500 ଟଙ୍କା, ହଁ। 3500 ଟଙ୍କାରେ ମିଲିଯିବା। ମାତ୍ର? 3500 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଆଉ ତାର ଧଡ଼ି ବି ଡିଜାଇନ। ବ୍ଲାଉଜ ନାଇଁ ଆସେ। ଆଉ ବହୁତ ହି ବଢ଼ିଆ ଲାଗ୍ବା ଦେଖୁନ୍ ଇ କଲେକ୍ସନ, ଯେ ବି ନେବେ ମାତ୍ର 3500 ଟଙ୍କା। ଏଇଟା ଆସବା 3900 ଟଙ୍କା। ବ୍ଲୁ ଗ୍ରେ ଆଉ ବ୍ଲାକ୍ କମ୍ବିନେସନରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ମାତ୍ର 3900 ଟଙ୍କାରେ। କେତେ ବଢ଼ିଆ ବଢ଼ିଆ ସୁନ୍ଦର ଦେଖୁନ୍ ପେପର ବର୍ଡର ଥାନ। ଆଉ ଏଇଟା ଦେଖୁନ୍ ଏକ ନମ୍ବର ସୂତାର, ଲମ୍ବା ଚଉଡ଼ା, କଲର ଗ୍ୟାରେଣ୍ଟି ସବୁ ଥାଇକରି ଆପଣମାନେ ପାଇପାରବେ ଶାଢ଼ୀ ମାନେ। ଏଇଟା ହଉଛେ ରାମା ଗ୍ରୀନରେ ବ୍ଲୁ ଅଛି। 4700 ଟଙ୍କା ପଡ଼ବା ଏଇଟା। 4700 ଟଙ୍କା। ଦେଖୁନ୍ ରାମା ଗ୍ରୀନ ବ୍ଲୁ କଲର କମ୍ବିନେସନରେ ଆପଣ ନେଇପାରବେ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାର ଅଛି। ସବୁ ନୂଆ ନୂଆ କଲେକ୍ସନ ଆସିଯାଉଛେ, ଆପଣମାନେ ଭିଜିଟ କରୁନ୍ ଆର୍ ନେଇ ଏଇଟା ଦେଖୁନ୍, ଏଇ ଶାଢ଼ୀଟା 3D ପ୍ୟାଟର୍ନରେ ଅଛି। ଏଇଟା ଆସବା 3000 ଟଙ୍କା। ଦେଖୁନ୍, ଧଡ଼ି ବାଲା। ବିହାଘରିଆ ବ୍ୟବହାର ଦେବାର୍ ଲାଗି ବହୁତ ବଢ଼ିଆ ସୁବିଧା ଅଛି। କଲର କ୍ୱାଲିଟି ଗ୍ୟାରେଣ୍ଟି ଆସବା। ଆର୍ ସାଇନିଂ ବି ଅଛି ଦେଖୁନ୍, ରେଟ୍ ମାତ୍ର 3000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଧଡ଼ି ବାଲା ଥାଇକରି ଆପଣମାନେ 3000 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଏଇଟା ବି ଆସବା 3000 ଟଙ୍କାରେ। ଏଇଟା ବି ଦେଖୁନ୍ ବିହାଘରିଆ ସ୍ପେଶାଲ କଲେକ୍ସନ। ଆଉ ଏଇଟା ମାନେ ହିଁ ବହୁତ ଡିମାଣ୍ଡ ରହିସି। ଏଇ ପ୍ରକାରର ବି କଲେକ୍ସନ ଦେଖୁନ୍, ମାର୍କେଟରୁ ବେଷ୍ଟ କ୍ୱାଲିଟି ବାଲା ଶାଢ଼ୀ ଆପଣମାନେ ଏଇ ଜାଗାରୁ ନେଇପାରବେ। ଏଇଟା ବି ଆସବା 3000। ବହୁତ ହି ବଢ଼ିଆ ଅଛି ଦେଖୁନ୍, 3000 ଟଙ୍କା। ତାରପରେ ଦେଖମା। ଏଇଟା ବି ଆସବା 3D ବାଲା 3000 ଟଙ୍କାରେ। ଏଇଟା ମାନେ ଭିଜିଟ କରବେ ବେଲେ ଆଉ ବଢ଼ିଆ ସେ ଖୁଲିକି ଦେଖି ଚଏସ୍ କରି ନେଇ ପାରବେ। ଏଇଟା ଆସବା 3400 ଟଙ୍କାରେ। ଲମ୍ବା ଚଉଡ଼ା ପୁରା ପରଫେକ୍ଟ ଆସବା। ଏ ଦେଖୁନ୍ ଆଞ୍ଚଲ। ଆଉ ଏଇଟା ବିହାଘରିଆ ଲାଗି ବହୁତ ସେଲ୍ ହଉଛି। ବହୁତ ହି ବଢ଼ିଆ ଲାଗବା ଦେଖୁନ୍। କଲର କମ୍ବିନେସନ ଯେନ୍ ଏଜ୍ ଗ୍ରୁପରେ ପିନ୍ଧଲେ ବି ଭଲ ଲାଗବା। ଭଲ ଲାଗବା ଦେଖୁନ୍। ଏଇଟା ଆସବା 3200 ଟଙ୍କା, ଷ୍ଟାର ସପ୍ତା ଅଛି। ଷ୍ଟାର ସପ୍ତା ଡିଜାଇନ ଅଛି ଦେଖୁନ୍, ମାତ୍ର 3200 ଟଙ୍କା। କେତେ ସୁନ୍ଦର ଲାଗୁଛି ଦେଖୁନ୍, ମାତ୍ର 3200 ଟଙ୍କା। ଦେଖୁନ୍, ଷ୍ଟାର ସପ୍ତା ଡିଜାଇନ ଆପଣମାନେ ପାଇପାରବେ ଡିଜାଇନ। ଏଇଟା ଦେଖୁନ୍, କଲର କମ୍ବିନେସନ। ସପ୍ତାର ଡିଜାଇନ ଅଛି, ଲାଇଟ କଲରରେ ଅଛି। ଏଇଟା ଆସବା 4300 ଟଙ୍କା। 4300 ଟଙ୍କା ମାତ୍ର। ଏଥିରେ ବ୍ଲାଉଜ ପିସ୍ ବି ଆସବା। ଦେଖୁନ୍ ଆଞ୍ଚଲ, ଏଥି ବ୍ଲାଉଜ ପିସ୍ ବି ଆସବା, ରେଟ୍ ମାତ୍ର 4300 ଟଙ୍କା। କେତେ ଗର୍ଜିୟସ୍ ଲାଗୁଛି ଦେଖୁନ୍ କଲେକ୍ସନଟା, ଆପଣମାନେ ଏଟା ନେଇପାରବେ। ଯୋଡ଼ା ଯୋଡ଼ା ବି ମିଲିଯିବା ଏଥିରେ। ଏଇଟା ଆସବା 4400 ଟଙ୍କା। ଏଇଟା ପେରେ ପେରେ ଡିଜାଇନରେ ଅଛି। ରେଡ୍ ଆଉ ଲାଇଟ୍ କଲର। ହଁ, ପୂଜା ପାଠ ଲାଗି ବି ନେଇ ପାରବେ। 5800 ଟଙ୍କା ଆସବା। ମାତ୍ର 5800 ଟଙ୍କା। ଏବେ ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍। ୱିଥ୍ ବ୍ଲାଉଜ ଆସବା। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛି ଦେଖୁନ୍, ମାତ୍ର 5800 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀଟା ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ବି ସେମ୍ ପ୍ରାଇସ୍ ଅଛି। 5800 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, କେନ୍ତା ଡିଟେଲିଂରେ କାମ ହେଇଛେ ଦେଖୁନ୍, ସାଇନିଂ ଦେଖୁନ୍। ସମ୍ବଲପୁରୀ କଟନ ଶାଢ଼ୀ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ତାଙ୍କର ଦୁକାନରେ ଦେଖବାର୍ ଲାଗି ମିଲୁଛେ। ଏଇଟା ଆସବା 5300 ଟଙ୍କା। ଟେରାକୋଟା ଚକ୍ର ଡିଜାଇନ ଅଛି, ଏଇଟା ପାଟ ଡିଜାଇନରେ ଅଛି। ଦେଖୁନ୍ ଆଞ୍ଚଲ ଦେଖିଲେ, ଆଞ୍ଚଲ। ଆଉ ଏଇଟା ହଉଛି ତାର ପୁରା ବଡିଟା ଦେଖୁନ୍, ମାତ୍ର 5300 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଯେନ୍ସି ଶାଢ଼ୀ ଏଇଟା ଗୋଟେ ଆସଲା ସପ୍ତା ଧଡ଼ିରେ। ଧଡ଼ି ସପ୍ତା ବାଲା। ଡବଲ। 5800। ରେଟ୍ ବି ଦେଖୁନ୍ କେତେ ବଢ଼ିଆ ଅଛେ, ମାତ୍ର 5800 ଟଙ୍କା। ଦେଖୁନ୍, ଧଡ଼ି ସପ୍ତା ବାଲା ସମ୍ବଲପୁରୀ ଶାଢ଼ୀ, କଲସ ଡିଜାଇନ, ସବୁ ନୂଆ ନୂଆ ଡିଜାଇନ ଦେଖୁନ୍ ଏଟା। ଆଉ କେନ୍ତା କ୍ୱାଲିଟି ଦେଇଛେ, ଆଞ୍ଚଲ ବି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦେଇଛେ, ସାଇନିଂ ବହୁତ ଆଉଛେ। ଆଉ ଏଇଟା ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଟେରାକୋଟାର ଡିଜାଇନ ଅଛେ। ଜଲଦି ଜଲଦି ହିଁ ବୁକିଂ କରୁନ୍, ଯାହାକି ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ। ଏଇଟା ଆସବା 5700ରେ। ଦେଖୁନ୍ କେତେ ସାଇନିଂ ଅଛେ। ଆଉ 3D pattern ଅଛେ। ମାତ୍ର 5700 ଟଙ୍କା। ଏ ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍। ଏଇଟା ଦେଖୁନ୍, ପୁରା ବଡିଟା ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ କଲେକ୍ସନଟା। ଆପଣ ନେଇପାରବେ ସୁନ୍ଦର କଲେକ୍ସନ। ତାପରେ ଦେଖମା। ଏଇଟା ଆସବା 5900 ଟଙ୍କା। 5900 ଦେଖୁନ୍। ସବୁ ଦେଖୁନ୍, ମିଡିୟମ ରେଞ୍ଜରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଆପଣମାନେ ଇ ଟାଇପର କଲେକ୍ସନ ବିହାଘରିଆ ଲାଗି ଖୋଜବେ ବେଲେ ବି ନାଇଁ ପାନ୍। ଦେଖୁନ୍, ପାଟ ଧଡ଼ି ବି ଦେଖୁନ୍ କେତେ ଗର୍ଜିୟସ୍ ଅଛି କଲେକ୍ସନଟା, ରାମା ଗ୍ରୀନ କଲରରେ ଅଛି। ଏଇଟା ବି ଆସବା 5300 ଟଙ୍କାରେ। 5300 ଟଙ୍କା। କଲର ବି ଦେଖୁନ୍ କେତେ ବଢ଼ିଆ ଅଛେ। ଏଟା ଦେଖୁନ୍ ଆଁଚଲ। କଲର କମ୍ବିନେସନ ବି ବଢ଼ିଆ ଅଛେ। ସାଇନ୍ ବି ରହେବା। ତାପରେ ଦେଖମା। ଏଟା ସବୁ ବ୍ଲାଉଜ ପିସ୍ ବାଲା ଦେଖା ହଉଛେ। 4400। 4400, ବ୍ଲାଉଜ ପିସ୍ ବାଲା ଦେଖୁନ୍ ସବୁ। ଏ ଦେଖିଲେ ଆଁଚଲ। ଆଉ ବଢ଼ିଆ ଦେଖୁନ୍, ମାତ୍ର 4400 ଟଙ୍କା ଦେଖୁନ୍, ଆପଣ ଏଟା ନେଇପାରବେ। କେତେ ବଢ଼ିଆ ଲାଗୁଛେ, କେତେ ଗର୍ଜିୟସ୍ ଲାଗୁଛେ କଲେକ୍ସନଟା, ଆପଣମାନେ ଦେଖୁନ୍, ନେଇପାରବେ ଏଟା। ତ ଇହାଦେ ଦେଖମା। ଏବେ ଦେଖମା, ଦେଖୁନ୍, ଏଟା ହଉଛେ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି କମ୍ ରେଞ୍ଜରେ ଆଇସି, ଆଇସାର କରବାର୍ ଲାଗି ନେସନ୍। ବହୁତ ବଢ଼ିଆ। ଆଉ ଏଟା ଟିକେ ଛୋଟ ରହେସି, ମାନେ 11 ହାତ ରହେସି। ଲେନ୍ଥ ଟିକେ ଛୋଟ ରହେବା। ହଁ, ଟିକେ ଛୋଟ ରହେସି, ବାକି ଏଟା ଆଇସାର କରବାର୍ ଲାଗି ଛୋଟ ଶାଢ଼ୀ ଯେନ୍ ମାନେ ଖୋଜବେ, ତାକର୍ ଲାଗି ଏଟା। ତାକର୍ ଲାଗି ଏଟା 2400 ଟଙ୍କା ଆସବା। 2400 ଟଙ୍କାରେ। ରେଟ୍ ବି ଦେଖୁନ୍ ବହୁତ ବଢ଼ିଆ ଅଛି, ମାତ୍ର 2400 ଟଙ୍କାରେ। ଏଟା ବି ଦେଖୁନ୍, 2400 ଆସବା। ଏଟା ବି ଦେଖୁନ୍, ଏଟା ଆସବା 2800 ଟଙ୍କା। କେତେ ବଢ଼ିଆ ଅଛି ଦେଖୁନ୍, ମାତ୍ର 2800 ଟଙ୍କା। ଏଟା ବି ଆସବା 2400 ଟଙ୍କା। 2400। ଏଟା ବି ଆସବା 2400। ଏଟା ସବୁ 2200 ଲେଖା ଥିଲା। ଏବେ 200 ବଢ଼ିଛେ। ସେଥିର୍ ଦେଖୁନ୍, ଏଟା 200 ଅପଗ୍ରେଡ କରାହେଇଛି। ଏଟା ବି ଯୁଡ଼ା ଯୁଡ଼ା ମିଲିଯିବା। ଏଟା ବି 2400 ଅଛି। 2400 ଦେଖୁନ୍, ଏଟା ଥିଲା। ମାନେ କମ୍ ରେଞ୍ଜର ଶାଢ଼ୀ ମାନେ ବି ମିଲିଯିବା। ଆଉ କମ୍ ରେଞ୍ଜର ବି ଯଦି ଦରକାର। ଆଉ ବି 700ରୁ ଷ୍ଟାର୍ଟ ହଉଛେ। ସେଟା ମାନେ ଅଛେ, ସେଟା ନାଇଁ। ସେଟା ଭିଡିଓରେ ଶୋ କରା ନାହିଁ। ହଁ। ଆଉ ତାହେଲେ ଦେଖମା ଇହାଦେ ଟିକେ। ତାରପରେ ଏବେ ଦେଖମା। ଏଟା ଦେଖୁନ୍। Medium range. Standard ବର୍ଡରରେ ଆସିଯାଇଛେ, 6500। ମାତ୍ର 6500ରେ ଦେଖୁନ୍। 6500ରେ ଅଫର ପ୍ରାଇସ୍ ଅଛେ। Offer price? ଆଉ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତ ଅଫର ପ୍ରାଇସ୍ ବୋଲିଦେଲେ ସେଟା ଅଫର ପ୍ରାଇସ୍ ହିଁ ହେ। ହେନ୍ତେ ହିଁ ନାଇଁ କୁହା ହୁଏ। ବହୁତ କମ୍ କହିସୁଁ ଆମେ। ଅଫର ପ୍ରାଇସ୍ ଦେଖୁନ୍, ଯଦି ଲାଗିଛେ ବେଲେ ଆଉ ଲେଟ୍ ନାଇଁ କରୁନ୍, ପସନ୍ଦ ଲାଗିଛେ ବେଲେ ବୁକିଂ କରି ନେଇଯାଉନ୍। ଏଟା ବି ଦେଖୁନ୍, 6500। ମାତ୍ର। ପୁରା ପାଟ ବାଗିର ସାଇନ୍ ଅଛେ, କଲର କମ୍ବିନେସନ ବଢ଼ିଆ ଅଛେ। ଏଟା ହଉଛେ ତାର ଆଁଚଲ। ଏଟା ହଉଛେ ତାର ପୁରା ବଡିଟା। ଏଟା ବି ଦେଖୁନ୍, ମାତ୍ର 6500 ଏଟା। ବହୁତ ହି ବଢ଼ିଆ ଅଛି, ଦେଖୁନ୍, ଆପଣମାନେ ନେଇପାରବେ। ଇ ଶାଢ଼ୀ ମାନେ ଜଲଦି ଜଲଦି ହିଁ ବୁକିଂ କରୁନ୍, ନା ତ ପ୍ରାୟ ସବୁ ସରିଯାଇସି। ନା କେନ୍ତା ବୁକିଂ ହେସି ଆମର ଯଦି ଭିଡିଓ ଛାଡ଼ଲେ? ଶାଢ଼ୀ ରେମୁଣ୍ଡା ଭିଲେଜର ଛାଡୁନ୍ ସାର୍, କାଲି ଯେନ୍ତା ସଣ୍ଡେରେ ଆମର ଆସଲା ଭିଡିଓ, ପାଟ ମାନେ ପୁରା ସାଙ୍ଗେ ସାଙ୍ଗେ ବୁକିଂ ହେସି, ଟାକିକିରି ଥିସନ୍। ଲୋକ୍ ଜଗିଥିସନ୍। ଜଗିଥିସନ୍। ପ୍ରାୟ ସବୁ। ଆମେ ସଣ୍ଡେ ଦିନ ଯେହେତୁ ଛାଡସନ୍ ବେଲେ ରିପ୍ଲାଏ ଦେଇ ନାଇଁ ପାରସୁଁ। ସେଥିର ଲାଗି ବି ମୁଇଁ କହେମି ଯେ ଆମର ଯେନ୍ ଅଛନ୍ ରେମୁଣ୍ଡା ଭିଲେଜର ଅଡିଏନ୍ସ ମାନକୁ ଆମର ଆଡୁ ସରି ବୋଲୁ। ନାଇଁ, ବାକି ରିପ୍ଲାଏ ରାତି ଯାକେ ମିଲିଯିବା, ସେଟା ବୁକିଂ ହେଇଯାସି, ପ୍ଲେସ୍ ହେଇଯାସି ଅର୍ଡର। ଆପଣ ମାନେ ବି ହେଇଯାଏସି। ବେଝିଝକ ବୁଝା ଅର୍ଡର କରିପାରିବେ। ଆଉ ରିଲ୍ସ ମାନେ ତ ନାଇଁ କହୁନ୍। ରିଲ୍ସ ମାନକର ଶାଢ଼ୀ ମାନେ ଆମେ ଦେଇ ନାଇଁ ପାରବା। ୱିଦିନ୍ 10-15 ମିନିଟରେ ତାର ମାନେ ସେ ଭିଡିଓ ଯଦି ସରି ଯାଇଥିସି। ସେଟା ସରି ଯାସି ଭାବୁନ୍। ସାଙ୍ଗେ ସାଙ୍ଗେ ପଇସା ଆସି ଯାଏସି। ଏବେ ବି ଲାଇଟ୍ କଲରର ଫୁଲ୍ ଟିସୁର ପେଣ୍ଡିଂ ଅଛେ। ସେଟା କେତେଟା ବୁକିଂ ଥିବା? ପ୍ରି ବୁକିଂ ଅଛେ। ଛାଡ଼ିଦେଲୁ ଫୁଲ୍ ଟିସୁ ଯେନ୍। ଏଇଟା ଦେଖମା, 7500। ଏ ଦେଖୁନ୍ ଆଁଚଲ, ମାତ୍ର 7500ରେ। ଷ୍ଟାଣ୍ଡାର୍ଡ ବର୍ଡର ବି ଅଛେ। ଆଉ ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। 7500। ଆଉ ବଡି ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏ କଲେକ୍ସନ। ଏଇଟା ଗୋଟେ ଦେଖମା। ଏଇଟା ଆସବା 7500। ଫ୍ୟାନ୍ସି ଧଡ଼ିରେ। ଫ୍ୟାନ୍ସି ଧଡ଼ିରେ। English colour. English କଲରରେ। କଲର କମ୍ବିନେସନ ନୂଆ ମିଲିଯିବା। ଏଇଟା ଦେଖୁନ୍ ଆଁଚଲ। ଏଟାର ନାଁ ଆକ୍ଚୁଆଲି ଅଲିଭ କଲର ହେ। ନାନୀ ଇଂଲିଶ କଲର ନାଁ ଧରିଦେଲେ ଇଏ। ସେ ଶାଢ଼ୀର କଲର ନାଁ ଇଂଲିଶ କଲର ହେଇଗଲା। ପ୍ରାୟ ସବୁ ଦେଖିବେ ଏখানে ଇଂଲିଶ କଲର ହିଁ କହୁଛନ୍ ସମସ୍ତେ। ତାରପରେ ଦେଖମା। ଏଇଟା ଗୋଟେ ଦେଖମା। ଏଇଟା ବି ଆସବା 7500। ଦେଖୁନ୍, ଏଇଟା ବି ଡିଜାଇନର କଲେକ୍ସନ। ଏଥିରେ ବି ବ୍ଲାଉଜ ୱାର୍କ ଆସବା। ମେରୁନ୍ କଲରର ବ୍ଲାଉଜ ୱାର୍କ ଅଛେ। ଆଉ ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଅଛି। ଦେଖୁନ୍ କଲେକ୍ସନ, ଆପଣମାନେ ନେଇପାରବେ। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛି, ଜଲଦି ହିଁ ବୁକିଂ କରିବେ। ଲମ୍ବା ଭିଡିଓ ଆନବାର କାରଣ ଏଇଟା ଯେ ଆପଣ ବହୁତ ସାରା ଭେରାଇଟି ଦେଖିପାରବେ। ଏଇଟା ବି ଦେଖୁନ୍, 7500ରେ ଫ୍ୟାନ୍ସି ବର୍ଡର। Fancy border. ଏଇଟା ଆପଣ ଦେଖୁଛନ୍, ମଙ୍ଗଳବାର ଦିନ ଦେଖୁଛନ୍ ସମ୍ବଲପୁରୀ ଶାଢ଼ୀ, ଆଉ ସଣ୍ଡେ ଦିନ ଦେଖିଥିଲେ ପାଟ ଶାଢ଼ୀ। ହଁ। ଅଧା ଅଧା ଘଣ୍ଟାର, ଘଣ୍ଟାକର ଭିଡିଓ ଦେଖୁନ୍ ଆପଣମାନେ, ଯେନ୍ଟା ପସନ୍ଦ ଲାଗୁଛି ଆପଣମାନେ ବୁକିଂ କରିପାରବେ, ଏକ ସେ ଏକ ଭେରାଇଟି। ତାରପରେ ଦେଖମା। ଯେନ୍ ଶାଢ଼ୀ ବୁକିଂ କରବେ, ସେଟା ଭିଡିଓ କଲ୍ ମାଧ୍ୟମରେ ବି ଦେଖି ପାରବେ। ଦେଖି ପାରବେ। ଯଦି ବି ଭଲସେ ଦେଖି ନା ପାରବାର ଭିଡିଓରେ ଆମେ। ଏଟା ବି ଆସବା 7500। ଆଁଚଲ, ମାତ୍ର 7500। ୟୁନିକ୍ ଧଡ଼ିରେ ଅଛେ। ମାଛ ଧଡ଼ି ସାଙ୍ଗେ ସାଙ୍ଗେ ଫେନ୍ସି ଧଡ଼ିର କମ୍ବିନେସନ। ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଅପଗ୍ରେଡେଡ ଡିଜାଇନ। ଏଟା ବି ଆସବା 7500ରେ। ବହୁତ ହି ବଢ଼ିଆ ଅଛେ ଦେଖୁନ୍, ମାତ୍ର 7500। ଏଟା ଦେଖୁନ୍ ଆଁଚଲ। ଆଉ ବହୁତ ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣ ଏଟା ନେଇପାରବେ। କେତେ ବଢ଼ିଆ ଦେଖୁନ୍, ନୂଆ ନୂଆ ଷ୍ଟାଇଲର ଧଡ଼ି ମାନେ ଆପଣ ନେଇପାରବେ। ଏଟା ଆସିଗଲା ଡିଜାଇନର କଲେକ୍ସନ। ଷ୍ଟାଣ୍ଡାର୍ଡ ଧଡ଼ିରେ ଦେଖୁନ୍, ତିନ୍ ଧଡ଼ି ଅଛି। 8000 ଟଙ୍କା। 8000 ଟଙ୍କା ଦେଖୁନ୍ ଆପଣ ନେଇପାରବେ, କେତେ ବଢ଼ିଆ। ଆଁଚଲ ବି ହେଭି ରହେବା। ସାଇନିଂ ଆଉଛେ। ବ୍ଲାଉଜ ପିସ୍ ପ୍ଲେନ୍ ରହେବା ଏଥିରେ। ଏଟା ହଉଛେ ତାର ପୁରା ବଡିଟା। ବଡିଟା ଦେଖୁନ୍। ନୂଆ କଲରରେ ଅଛି। ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ ଏଟା। ଏଟା ଦେଖୁନ୍, ଶଙ୍ଖ ଡିଜାଇନରେ ଅଛି, ବଡି ସାରା ପୁରା ଶଙ୍ଖ ଅଛି। ଏଟା ଆସବା 8300 ଟଙ୍କା। 8300 ଟଙ୍କାରେ। ଆଁଚଲ ବି ଶଙ୍ଖ ଡିଜାଇନ। ଆଉ ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାର ଅଛି, କେତେ ଗର୍ଜିୟସ୍ ଦିଶୁଛେ କଲେକ୍ସନ ଦେଖୁନ୍, ଧଡ଼ି କ ଡିଜାଇନରେ ଅଛି, ଆପଣ ନେଇପାରବେ। ଏଟା ଗୋଟେ ଡିଜାଇନର କଲେକ୍ସନ ଅଛି। ଲାଇଟ୍ କଲର। 8800 ଟଙ୍କା। ଏଟା ହଉଛେ ତାର ଆଁଚଲ। ଏଟା ହଉଛେ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ବି ଦେଖୁନ୍, କେତେ ସାରା ଭେରାଇଟି, କେତେ ସାରା କଲର କମ୍ବିନେସନ। ସାଞ୍ଚି ହ୍ୟାଣ୍ଡଲୁମରେ ଦେଖୁନ୍, ସବୁ ପ୍ରକାର ଶାଢ଼ୀ। ଏଟା ବି ଆସବା 8800 ଟଙ୍କାରେ। ଦେଖୁନ୍, ପୁରା ନୂଆ ଡିଜାଇନ, ଯେ ବି ପିନ୍ଧବେ ଫାର୍ଷ୍ଟ ଟାଇମ୍ ପିନ୍ଧବେ। ଦେଖୁନ୍ ଡିଜାଇନ ପ୍ୟାଟର୍ନଟା ପୁରା, ଆଁଚଲ ବି ଦେଖୁନ୍ କେତେ ବଡ଼। ହେଭି ଆଉ ଇତାର ଚଉଡ଼ା ଦେଖୁନ୍, ଲମ୍ବା ଚଉଡ଼ା କେତେ ଅଛି। ଗୁଟେ ଭିଡିଓରେ ଆମେ ଲମ୍ବା ଚଉଡ଼ା ମାପିକିରି ବି ଦେଖାମା ନେକ୍ସଟ ଭିଡିଓରେ। ଏଟା ଦେଖୁନ୍, କଲର କମ୍ବିନେସନ ଦେଖୁନ୍, ପରୀ ଡିଜାଇନରେ ଅଛି। ଇ କଲରର ତ ଇହାନି ଏତ୍କି ଚାହିଦା ଅଛେ, ଯେନ୍ ଶାଢ଼ୀ ଦେଖାଲେ ବି ସେଟା। ପର୍ପଲରେ ମେଜେଣ୍ଟା କଲରର ବର୍ଡର ଅଛି, 8500 ଟଙ୍କା। ଏଟା ହଉଛେ ତାର ଆଁଚଲଟା। ଏଟା ବ୍ଲାଉଜ। Blouse piece. ଆଉ ଏଟା ହେଲା ଦେଖୁନ୍, ପୁରା ବଡି ଦେଖୁନ୍, ମାତ୍ର 8500 ଟଙ୍କା। ଦେଖୁନ୍, ଡିଜାଇନର କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ଲାଗୁଛେ, ଗର୍ଜିୟସ୍ ଲାଗୁଛେ। ଦେଖମା। ଏବେ ଦେଖମା, ଦେଖୁନ୍, ଡିଜାଇନର କଲେକ୍ସନଟେ, ଯେନ୍ଟା କି ପାଟରେ ବି ଇ ଡିଜାଇନଟା ଆଇସି। ଆଉ ଇତାର ପ୍ରାଇସଟା ଆସବା 9300 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ, ଏତ୍କି ହେଭି ଶାଢ଼ୀ ବି ଦେଖୁନ୍, ରେଟ୍ ବହୁତ ହି ବଢ଼ିଆ ଅଛେ, 9300। ଏଟା ହଉଛେ ଆଁଚଲ। ଏଟା ହଉଛେ ପୁରା ବଡିଟା। ହାତୀ ସବାରି ଦେଖୁନ୍, ଚଉଡ଼ା ଧଡ଼ିରେ। ଏଇଥିରେ ବ୍ଲାଉଜ ୱାର୍କ ବି ମିଲିଯିବା। Blouse piece work. ବହୁତ ହି ଗର୍ଜିୟସ୍ କଲେକ୍ସନ ମାନେ ଦେଖୁନ୍, ଆଜିର ଭିଡିଓରେ ସବୁ ଦେଖବାର୍ ଲାଗି ମିଲୁଛେ। ଆଉ ଆଜିର କଲେକ୍ସନ ସବୁ ନାନୀର ଚଏସ୍‌ର କଲେକ୍ସନ, ସବୁ ନିଜେ ନିଜେ ଚଏସ୍ କରି କରି ସବୁ ବାଛି ବାଛି ରଖିଛନ୍। ଏଟା ଗୁଟେ ଦେଖମା, ସ୍କର୍ଟ ପ୍ୟାଟର୍ନରେ ଅଛେ। ତାର ଆଁଚଲ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଆଁଚଲ। ଆଉ ପୁରା ବଡିଟା ଦେଖୁନ୍। ଏଟା ଆସବା 9500 ଟଙ୍କା। ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। 9500 ଦେଖୁନ୍, ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଏଟା ଗୁଟେ ଦେଖମା କୋଣାର୍କ ଚକ୍ରରେ। କୋଣାର୍କ ଚକ୍ରରେ। ହଁ। ଇତାର ପ୍ରାଇସଟା ହିଡେନ ରହେବା। ଦେଖୁନ୍। ଏଟା ହଉଛେ ଆଁଚଲ। ଏଟା ବ୍ଲାଉଜ। Blouse piece work. ଏଟା ବ୍ଲାଉଜ। ଆଉ ପୁରା ବଡି ଦେଖୁନ୍, କେନ୍ତା। ଏଟା ବଡିଟା। ତାରପରେ ଏବେ ଗୁଟେ ନ୍ୟୁ କଲେକ୍ସନରେ ଦେଖମା, ଦେଖୁନ୍। Dancing queen. ଶାଢ଼ୀର ନାଁ। ଏଟା ହଉଛେ ଆଁଚଲ। ଏଥିରେ ବି ବ୍ଲାଉଜ ୱାର୍କ ମିଲିଯିବା। Blouse piece work. ପୁରା ବଡି ଦେଖୁନ୍, ଡ୍ୟାନ୍ସିଂ କୁଇନ୍ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଟା ପ୍ରାଇସ୍ ମାନେ ଫୋନ କରି ପଚରାବେ। ହଁ। ଏଟା ଦେଖମା, ଶଙ୍ଖ ଚକ୍ର ଗଦା ପଦ୍ମରେ ଡିଜାଇନର ଶାଢ଼ୀଟେ ଅଛି। ଇତାର ପ୍ରାଇସଟା ରହେବା 9800 ଟଙ୍କା। ଦେଖୁନ୍, ନୂଆ ଡିଜାଇନ ହେଇଛେ, ଶଙ୍ଖ ଚକ୍ର ଗଦା ପଦ୍ମର ଦେଖୁନ୍, ସମ୍ବଲପୁରୀ କଟନ ଶାଢ଼ୀ। ପୁରା ପାଟ ଲେଖେ ଚମକୁଛେ। ଆଁଚଲ। ଆଉ ଏଥିରେ ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା। ତାର ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର ଲାଗୁଛେ କଲେକ୍ସନ। ଆପଣମାନେ ନେଇପାରବେ ସାଞ୍ଚି ମେଡ୍ ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାପରେ ଦେଖମା। ଏଇଟା ଦେଖୁନ୍, ନୂଆ ବର୍ଡରରେ ଅଛେ। ଏଇଟା ତାର ଆଞ୍ଚଲ ଏ। ଏଇଟା ହଉଛେ ତାର ବ୍ଲାଉଜ। ଏଟା ପୁରା ବଡି ଦେଖୁନ୍, ପର୍ପଲ କଲର ଦେଖୁନ୍, ଚଉଡ଼ା ଧଡ଼ିରେ କେତେ ସୁନ୍ଦର ଦିଶେ ଶାଢ଼ୀଟା। ଏକ ସେ ବଢ଼ିକରି ଏକ ବଛା ବଛା ସମ୍ବଲପୁରୀ ଶାଢ଼ୀ ଆଜିର ଭିଡିଓରେ ଆପଣମାନେ ଦେଖୁଛନ୍। ଏଇଟା ଆସବା ହଜାରେ ମାଛ, 9000 ଟଙ୍କା। ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଇଟା ବ୍ଲାଉଜ ଅଛେ, ବ୍ଲାଉଜ ୱାର୍କ ମିଲିଯିବା। ଆଉ ଏଇଟା ହଉଛେ ତାର ଆଞ୍ଚଲ। ଏଇଟା ପୁରା ବଡି। ବଡି ଦେଖୁନ୍, ବହୁତ ବଢ଼ିଆ ଅଛି। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଧଡ଼ି କମ୍ ହେଇକିନି ହଜାରେ ମାଛ। କଲର ତ ବହୁତ ହି ବଢ଼ିଆ ଦିଶୁଛେ। ଏଇଟା ଦେଖୁନ୍ ଏବେ। ଶାଢ଼ୀ। ପାଟ ବାଗିର ସାଇନ୍ ଅଛି। ଏଇଟା ଆସିଯିବା 10,600 ଟଙ୍କା। ନମ୍ବର ୱାନ୍ କ୍ୱାଲିଟି। ହଁ, ନମ୍ବର ୱାନ୍ କ୍ୱାଲିଟି। ଦେଖୁନ୍, ଆଚ୍ଛା। ଆପଣ ଦେଖୁନ୍, ନମ୍ବର ୱାନ୍ କ୍ୱାଲିଟି ବାଲା ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଆପଣମାନେ ଦେଖୁନ୍। ଛୋଟ ଛୋଟ କାମ ହେଇଛେ। ବହୁତ ବଢ଼ିଆ ଦେଖୁନ୍, ଛୋଟ ଛୋଟ କାମରେ। ଏଇଟା ଆସିଯିବା 8900 ଟଙ୍କା। ଏଇଟା ହଉଛେ ତାର ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡିଟା। ମାତ୍ର 8900 ଟଙ୍କାରେ ଦେଖୁନ୍। ଲାଇଟ୍ କଲରରେ ସୁନ୍ଦର କଲେକ୍ସନ। ତାରପରେ ଆସିଗଲା ସପ୍ତା ବାଲା ଶାଢ଼ୀ। ସପ୍ତା ବାଲା ଦେଖାମା। ମୁଇଁ ଯେନ୍ ଡିଜାଇନ ପିନ୍ଧିଛେ, ସେମ୍ ଡିଜାଇନରେ ଅଛେ ଏଇଟା। ଏକ୍ଜାକ୍ଟ ପୁରା ସେମ୍। ପୁରା ଏକ୍ଜାକ୍ଟ ସେମ୍। କଲର ଖାଲି ଖାଲି ଅଲଗା। କଲର କମ୍ବିନେସନ ଅଲଗା ଅଛି। ଏଇଟା ତାର ବ୍ଲାଉଜ ୱାର୍କ ମିଲିଯିବା। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। 10,500। ରେଟ୍ ମାତ୍ର 10,500ରେ ଦେଖୁନ୍, ଆପଣ ନେଇପାରବେ। ଅରେଞ୍ଜ କଲର ନାନୀ ପିନ୍ଧିଛନ୍ ଯେନ୍, ପୁରା ଏକ୍ଜାକ୍ଟ ସେମ୍ ଶାଢ଼ୀ ପିନ୍ଧଲା ପରେ ଦେଖୁନ୍, କିଛି ଏନ୍ତା ପ୍ରକାର ଲାଗବା। ଆପଣମାନେ ଦେଖୁନ୍, ନେଇପାରବେ ସେମ୍ କଲେକ୍ସନ। ଏଇଟା ଆସବା 5600 ଟଙ୍କା। ମାତ୍ର। ସପ୍ତା ବାଲା ଶାଢ଼ୀ ଦେଖୁନ୍, ମାତ୍ର 5600 ଟଙ୍କାରେ। ଆଉ ତାର ଆଞ୍ଚଲରେ ବି ସପ୍ତା ଅଛି ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ପୁରା ବଡିରେ ଦେଖୁନ୍, ଚଉଡ଼ା। ସପ୍ତା ପ୍ୟାଟର୍ନରେ ବହୁତ କମ୍ ଆଏସି। ତାପରେ ଦେଖମା। ଏଇଟା ଆସବା 7000 ଟଙ୍କା। ଓନ୍ଲି 7000। 7000 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି କେତେ ବଢ଼ିଆ ଅଛି। ଦେଖୁନ୍, ଏକ ସେ ବଢ଼ିକରି ଏକ କଲେକ୍ସନ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ତାକର୍ନୁ ହିଁ ମିଲି ଯାସି, ଆପଣମାନେ କାହିଁ ଯିବାର ନାଇଁ ପଡ଼େ। ଏଇଟା ଆସବା 6500। ରେଟ୍ ଦେଖୁନ୍, ମାତ୍ର 6500। ଦେଖୁନ୍, କେଡ଼େ ବଡ଼ ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ, ଟୋଟାଲ ବିହାଘରିଆ ସେଟଅପ୍ ଆପଣମାନେ ଦେଖୁନ୍, ସବୁ ଏଇ ଗୁଟେ ଦୁକାନ ହିଁ ଆପଣମାନେ ନେଇପାରବେ। 6500। ରେଟ୍ ଦେଖୁନ୍, ମାତ୍ର 6500ରେ। ଜଲଦି ଜଲଦି ହିଁ ବୁକିଂ କରୁନ୍, ଏଇ ସୁନ୍ଦର କଲେକ୍ସନ, ଏତ୍କି କମ୍ ରେଟ୍ରେ ଏତ୍କି ବଢ଼ିଆ ଶାଢ଼ୀ ମିଲୁଛେ। ଏଇଟା ଆସବା 6800 ଟଙ୍କା। ଧଡ଼ି ସପ୍ତା ଡିଜାଇନ, ଚଉଡ଼ା ଧଡ଼ି ଅଛି। ଏଟା ଦେଖିଲେ ଆଞ୍ଚଲ, ବଡି ଦେଖୁନ୍, ମାତ୍ର 6800 ଟଙ୍କାରେ ଆପଣମାନେ ନେଇପାରବେ କଲେକ୍ସନ। ତାପରେ ଦେଖମା। ଏଟା ବିସ୍କୁଟ କଲରରେ ଅଛି। 7300 ଟଙ୍କା ଆସବା। କେତେ ସୁନ୍ଦର ଅଛି ଦେଖୁନ୍, ମାତ୍ର 7300ରେ ଦେଖୁନ୍। ମିଲନ ସପ୍ତାର ଡିଜାଇନ ଟାଇପର ଦେଖୁନ୍, ବଡ଼ ଡିଜାଇନଟେ ଅଛି। ଏଟା ବ୍ଲାକରେ କପର ସଲଫେଟ ଅଛି। ଏଟା ଆସବା 7500। ମାତ୍ର 7500ରେ ଦେଖୁନ୍। ମାଛ ଧଡ଼ି ଅଛି। କେତେ ଗର୍ଜିୟସ୍ ଲାଗୁଛେ କଲେକ୍ସନ ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏଟା ଆସବା 7800 ଟଙ୍କା। 7800 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ସବୁ ମିଲନର ସପ୍ତା ଡିଜାଇନ ଅଛି। ଦେଖୁନ୍, ଷ୍ଟାର ସପ୍ତା। ଏଥିରେ ଫିର blouse work. Blouse piece work, ଆଞ୍ଚଲ ବି ଦେଖୁନ୍ କେନ୍ତା ପତର ଡିଜାଇନ ଅଛି। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପ୍ରିମିୟମ କ୍ୱାଲିଟିର ବ୍ଲାଉଜ ପିସ୍ ୱାର୍କ, ଏମ୍ବସିର ଡିଜାଇନ ଥାଇକି। ଆଉ ସପ୍ତାଟା ଦେଖୁନ୍, ଆଞ୍ଚଲ ବି ଅଛି, ବ୍ଲାଉଜ ପିସ୍ରେ ବି ଅଛି। ଏଟା ଆସବା 11। 11,000 ଟଙ୍କାରେ ଦେଖୁନ୍। ଏଟା ଷ୍ଟାର ସପ୍ତାରେ ମିଲିଯିବା। Blouse work. ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛି। ହଁ, 12,000। ଏଟା ବି ଦେଖୁନ୍, ଭାଇରାଲ କଲେକ୍ସନ, ବହୁତ ହି ବଢ଼ିଆ ଲାଗବା ଦେଖୁନ୍। ମେହେନ୍ଦିରେ ରେଡ୍ କମ୍ବିନେସନ ଅଛି। ଏଟା ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ପୁରା ବଡିଟା। କେତେ ବଢ଼ିଆ ଲାଗୁଛେ କଲେକ୍ସନ ଦେଖୁନ୍। ତାରପରେ ଦେଖମା। ଏବେ ଦେଖୁନ୍, ଏଟା ଗୋଟେ ହିରୋଇନ କଲେକ୍ସନ। ଏଟା ଅରେଞ୍ଜରେ ଅଛି। ବହୁତ ସୁନ୍ଦର ପ୍ୟାଟର୍ନଟେ, 11,600 11,600 ଟଙ୍କା ଆସବା। ଏଟା ହଉଛେ ତାର ଆଁଚଲ। ଏଥିରେ ବ୍ଲାଉଜ ୱାର୍କ ମିଲିଯିବା। ଏଟା ହଉଛେ ତାର ବଡିଟା। ବଡି ଦେଖୁନ୍। ଏଟା ମାନେ ହେଲା ସମ୍ବଲପୁରୀ ଶାଢ଼ୀର ବେଷ୍ଟ କଲେକ୍ସନ, ମାନେ ଏଟା ମାନେ ପିନ୍ଧିଥିବେ ବେଲେ ସମସ୍ତେ ପଚରଉଥିବେ କେନ ଆନିଛ ବୋଲେ, କେତେ ବଢ଼ିଆ ବାନ୍ଧ ଆଉ ସପ୍ତାର କମ୍ବିନେସନରେ ଦେଖୁନ୍, ପ୍ରିମିୟମ କ୍ୱାଲିଟିର ଶାଢ଼ୀ ଆପଣମାନେ ନେଇପାରବେ। ତାରପରେ ଦେଖମା। ଏଟା ଆସବା 10,000 ଟଙ୍କା ଦେଖୁନ୍। ଆଉ ଏଟା ଦେଖୁନ୍, କମ୍ ଦାମ ନୁ ନେଇକରି ଦାମିକିଆ ସବୁ ପ୍ରକାର ଶାଢ଼ୀ ଦେଖା ଯାଉଛି ଗୁଟେ ଭିଡିଓରେ। ସେଥିର୍ ଲାଗି ଆମର ଦେଖୁନ୍, ଚ୍ୟାନେଲକେ ଯେନ୍ମାନେ ଆଇଛନ୍, ୟୁଟ୍ୟୁବରେ ଯେନ୍ମାନେ ଦେଖୁଛନ୍, ସବସ୍କ୍ରାଇବ କରୁନ୍। ବହୁତ ଜଲଦି ଲାଖେ ହେବାର୍କେ ଯାଉଛି, ଆପଣମାନଙ୍କର ବି ସପୋର୍ଟ ଦରକାର। ଏଟା ଦେଖୁନ୍, ପୁରା ବଡି ଦେଖୁନ୍, ଟ୍ରିପଲ ମାଛ ଧଡ଼ିରେ ଅଛେ। ଏଟା ଗୁଟେ ଅଛେ, ଏଟା 9000 ଟଙ୍କା ଆସବା। ଏଟା ହଉଛେ ତାର ଆଁଚଲ। ଏଟା ତାର ବଡିଟା। ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ଟ୍ରିପଲ ସପ୍ତାରେ ଅଛେ, ଦେଖୁନ୍, ଆପଣମାନେ ମଗେଇ ପାରବେ। ଏଟା ଗୁଟେ ଦେଖମା, ଷ୍ଟାର ସପ୍ତାରେ ଅଛେ। 10,000 ଟଙ୍କା ପଡ଼ବା। କଲର ଦେଖୁନ୍। ୟୁନିକ୍ କଲର ଏଟା ମୁଇଁ କହେମି ବୋଲତେ ଦେଖୁନ୍। କଲରଫୁଲ ଡିଜାଇନ ଅଛେ। ପାଟ ଶାଢ଼ୀ ବି କଲରଫୁଲ ଅଛେ। ଦେଖୁନ୍, ଆଁଚଲ, ବ୍ଲାଉଜ ପିସ୍, ଏଟା ତାର ବଡି ଦେଖୁନ୍। କେତେଟା କଲର କମ୍ବିନେସନ ଦେଖୁନ୍, ପିନ୍ଧି ଦେବେ ବେଲେ ପୁରା ଅଲଗା ପ୍ରକାର ହିଁ ଦିଶୁଛେ। ଦେଖୁନ୍, ଫଟୋଜେନିକ୍ ଶାଢ଼ୀ ମାନେ ଯେନ୍ଟା। ଏଇଟା ଦେଖୁନ୍ ଶାଢ଼ୀ, ବହୁତ ହି ଭାଇରାଲ ଶାଢ଼ୀ। ଡିପ୍ ବ୍ଲୁରେ ଅଛେ। କଲର ବି ନୂଆ ଆଇଛେ। ଆପଣ ପିଙ୍କରେ ଦେଖିଥିବେ, ରେଡ୍‌ରେ ଦେଖିଥିବେ, ଏଇଟା ଦେଖୁନ୍ ଡିପ୍ ବ୍ଲୁରେ ସ୍କର୍ଟ ବର୍ଡର ଡିଜାଇନ। ବଢ଼ିଆ ଲାଗବା ଏଇଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଫୁଲର ଗମଲା ଟାଇପର ଡିଜାଇନ ଅଛେ, ଡବଲ ଷ୍ଟାର ସପ୍ତାରେ। ଏଟାର ପ୍ରାଇସ୍ ଫୋନ କରି ପଚରାବେ? ହଁ। ଏଟା ଗୁଟେ ନୂଆ ଆସିଛେ ଦେଖମା। ଏଟା ଆସବା 11,500 ଟଙ୍କା। ଏଟା ଦେଖୁନ୍, ଯେନ୍ କପଡ଼ା ତ ହେଇଛେ ପୁରା ବହୁତ ହି ପ୍ରିମିୟମ ଲାଗୁଛେ। ଦେଖୁନ୍, ଏଟା ଏନ୍ତା ଟାଇପର ଆପଣମାନେ ଦେଖିବେ, ଥାନରେ ଦେଖିଥିବେ। ତାପରେ ଦେଖମା। ଏଟା ଆସବା। ବଟରଫ୍ଲାଏ ଡିଜାଇନ ଅଛି, ଡବଲ ବର୍ଡର ଅଛି। ଡିଜାଇନଟା ଦେଖୁନ୍, ବଟରଫ୍ଲାଏରେ ଅଛି। ଏଇଟା ହଉଛେ ତାର ଆଁଚଲ। ଆଉ ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜରେ ବି ମିଲନ ସପ୍ତା ଆସିଯିବା। ଫିର୍ ବଟରଫ୍ଲାଏ ୱାର୍କ ବି ଅଛି। ବଟରଫ୍ଲାଏର ବ୍ଲାଉଜ ପିସ୍ ୱାର୍କ। ଏଇଟା ତାର ଆଉ ଗୁଟେ କଲର ଅଛି। ଷ୍ଟାର ସପ୍ତାର। ଦେଖିଲେ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ଏଟା ମଷ୍ଟାର୍ଡ ୟେଲୋରେ ଅଛେ। ହେଟା ରେଡ୍, ପିଚ୍ କଲରରେ ରେଡ୍ କଲର। ଆଉ ବଡି ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍, ଇ ଶାଢ଼ୀ ମାନେ ଆପଣ ବାକି ଜାଗାନୁ ଦେଖବାର୍ ଲାଗି କିଛି ନାଇଁ ହେଲେ ବି 6 ମାସ ବର୍ଷେ ଲାଗିବ। ଦେଖୁନ୍, ଫାର୍ଷ୍ଟ ଟାଇମ୍ ହିଁ ଆପଣ ମାନେ ଇ କଲେକ୍ସନ ମାନେ ଦେଖିପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ। ଏଇଟା ଆସିଗଲା ବିଜୟଲକ୍ଷ୍ମୀ, ଯେନ୍ଟା କି ପୁରା ପିଓର ଭର୍ଜନରେ ଅଛେ। ଏଇଟା ହଉଛେ ତାର ଆଁଚଲ। ଏଇଟା ହଉଛେ ତାର ପୁରା ବଡିଟା। ବଡିଟା ଦେଖୁନ୍। ଏଇଟା ଯେତେ ବରଷ ପିନ୍ଧଲେ ବି ନୂଆ ଲାଗବା ଏଇ ଶାଢ଼ୀ। Old is gold, classic collection ଆପଣ ନେଇପାରବେ। ଆଉ ଏଇଟା ଅଛେ ଆମର ଉତ୍କଳ ଲକ୍ଷ୍ମୀ, ଯେନ୍ଟା କି ନ୍ୟୁ କଲରରେ ଆଭେଲେବଲ ହେଇଯାଇଛେ। ଏଇଟା ଆଜିର ଲାଷ୍ଟ କଲେକ୍ସନ। ଏଇଟା ହଉଛେ ତାର ଆଁଚଲ। ଆଉ ଏଇଟା ହଉଛେ ତାର ବ୍ଲାଉଜରେ ୱାର୍କ ବି ମିଲିଯିବା। ଏଇଟା ଅରିଜିନାଲ ଉତ୍କଳ ଲକ୍ଷ୍ମୀ। ଏଟାର ବି ଦୁଇ ତିନିଟା ମାନେ ଭର୍ଜନ ଆଇସି। ଏଇଟା ସବସେ ବେଷ୍ଟ କଲେକ୍ସନ। ଆଉ ବି ଅଛେ। କଲେକ୍ସନ ଆଉ ବି ଅଛେ, ଲେକିନ୍ ଭିଡିଓ ଲମ୍ବା ହେଇଯିବା ବୋଲି ଦେଖୁନ୍, କଲେକ୍ସନ ଭିଡିଓଟା ଇନ ହିଁ ଏଣ୍ଡ କରୁଛୁଁ। ଆଉ ବି ଯଦି କଲେକ୍ସନ ଦେଖବାର୍ ଲାଗି ଚାହୁଁଛନ୍, ଆପଣମାନେ ଭିଜିଟ କରୁନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ଆପଣମାନେ ଯାହା ଯାହା କଲେକ୍ସନ ଦେଖାଲା ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ନମ୍ବରରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ କରି ଆପଣମାନେ ଅନଲାଇନ ଅର୍ଡର କରିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।